ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଫ୍ରେଣ୍ଡସ୍, ମୁଇଁ ରନ୍ଧାବଢ଼ା ସବୁ ସାରିଲିନ। ଆଉ ଚାଲୁନ୍ ଦେଖାମି ଆଜିକା ମୁଇଁ କାଣା କାଣା ଲଞ୍ଚରେ ରାନ୍ଧିଛେଁ ଯେ। ତ ଚାଲୁନ୍ ଦେଖମା। ଫ୍ରେଣ୍ଡସ୍, ଦେଖୁନ୍, ଭାତ୍ ରାନ୍ଧିଛେଁ, ଆଉ ଇଟା ଦେଖୁନ୍ କୁଲୁଥ୍ ଦାଏଲ୍, ସେମି ବାଇଗନ୍ ଦେଇକରି। ଆଉ ବହୁତ ଜଣ କିନି ସେମି ବି ନାଇଁ ଦିଅନ୍, ବାକି ଆମର୍ ଆଡ଼େ କିନି ସେମି ଦେସନ୍। ବୋଲେ ମୋର୍ ମା ଘର୍ ଆଡ଼େ, ତ ସେଥିର୍ ଲାଗି ମୁଇଁ ସେମି ଦେଇଛେଁ। ବାକି ମୋର୍ ଶାଶ୍ ଘର୍ ଆଡ଼େ ବି ସେମି ନାଇଁ ଦିଅନ୍ ବଲସନ୍ ବହୁତ ଜଣ। ବାକି ସେମି ଦେଲେ ଭଲ୍ ଲାଗ୍ସି, ତ ସେଥିର୍ ଲାଗି ମୁଇଁ ସେମି ଦେଇଛେଁ। ଆଉ ଇଟା ଦେଖୁନ୍, ଟିକେ ମାନେ ଦହି ଥିଲା, ତ କୁଲୁଥ୍ ଦାଏଲ୍ ଥି ଦହି ଖାଏସନ୍ କି ନି, ଆପଣମାନେ କମେଣ୍ଟରେ ବତାବେ, ତ ମୁଇଁ ତ ନାଇଁ ଜାନି। ବାକି ଦହି ଥିଲା ବେଲେ କିନି ଇଟା ଟିକେ ପରଝି ନେଇଛେଁ ଦେଖୁନ୍। ଆଉ ଇଟା ଦେଖୁନ୍, ମୁନଗା ଆଲୁ ବେସର କରିଛେଁ ବରି ଦେଇକରି। ଆଉ ଇଟା ଦେଖୁନ୍, ଉଇଲ୍ ଶାଗ୍ ଆଉ ବରି, ପାତଲଘଟା, ବାଇଗନ୍ ଦେଇକରି ଇଟା କରିଛେଁ। ଆଉ ଇଟା ଦେଖୁନ୍, ଚାଁଟି ଶାଗ୍। ତ ଇଟା ସବୁ ଥିଲା ମୋର୍ ଆଜିର ଲଞ୍ଚରେ। ତ କେନ୍ତା ହେଇଛେ ସବୁ ଦେଖୁନ୍, କମେଣ୍ଟରେ ବତାବେ ତ। ଆଉ ଆପଣମାନେ ବି କାଣା କାଣା ରାନ୍ଧିଥିଲେ ଯେ ପ୍ଲିଜ୍ କମେଣ୍ଟରେ ବତାବେ।